ଲେଥା, ଚିଙ୍ଗରି ଝୋଲ୍, ବୁଢ଼ା ଖାଏଲା ଚିଙ୍ଗରି ଝୋଲ୍, ଆଲୁ ଭଜା, ଶାଗ୍। ଏ ପିଲେ କୁଟନ ବନେଇକିରି ଆଇଛ୍ ଦିନେ। ତେହେରୁ ପଲାଲା, ସରଲା। ଫେର୍ କେବେ ଭେଟ୍ ପଡ଼ମା କି, ଆଜି ଲାଷ୍ଟ ଖାଇବାରଟା ଗା। ହଁ। ଯେବେ ଘର୍ ପୁରା କମ୍ପ୍ଲିଟ୍ ହେଇସାରବା, ବନା ଚାଲୁଛେ ଇହାଦେ, ଫେର୍ ଆଏମା ଦିନେ। ହଁ। ତ ଗୁଡ୍ ମର୍ଣ୍ଣିଂ, ନିନୁ ଆଣ୍ଡ ମମ୍‌ର ଭ୍ଲଗ୍‌ରେ ଆପଣଙ୍କୁ ହାର୍ଦ୍ଦିକ ସ୍ୱାଗତ। ଯେହେତୁ ଇଟା ମା ଘର୍ ସିରିଜ୍ ଚାଲିଛେ, ତ ସମସ୍ତେ ଆମେ, ମୋର୍ ନାନା ମାନେ, ସଙ୍ଗୀତା, ମୁଇଁ, ତାମାନେ ଯେତ୍କି ପାରସୁଁ, ଏକା ସାଙ୍ଗେ ବସିକି ଖାଏସୁଁ। ଆର୍ ସବୁ ଘରର୍ ତୁନ୍ ଶାଗ୍ ଠୁଲେଇ କରି ଲାଷ୍ଟକେ ପାଞ୍ଚ ସାତଟା ତୁନ୍ ହେଇଯାଏସି, ଯେନ୍ଟା କି ପୁରା ବହୁତ ମଜା ଲାଗ୍ସି। କିଏ କାଣା ରାନ୍ଧିଛେ, ଇ ବେଲା ନିକେ ହିଁ ଜନା ପଡ଼୍ସି। ଆପଣମାନେ ବୋଲୁଥିବେ କେନ୍ତା ଗୁଡ୍ ମର୍ଣ୍ଣିଂ କହେଲା ବୋଲିକି, ତ first meeting always good morning ହିଁ ହେସି। ଆମେ ସିଆଡ଼େ ଗୁଡ଼େ ଖାଇ ବସ୍ସୁଁ ବେଲେ, ଇଆଡ଼େ ମୋର୍ ଝିଅ, ମୋର୍ ବୋହୂ, ମୋର୍ ମା ମାନେ ଖାଇ ବସନ୍। ତ କାଁ ହେଲା ଯେ ବେଲେ କି ସିଆଡ଼େ ମୋର୍ ବାପା ଆମର୍ ସାଙ୍ଗେ ଖାଇ ବସନ୍, ଆଉ ମୋର୍ ଝିଅମାନଙ୍କୁ ଆମର୍ ସାଙ୍ଗେ ଖାଇ ନାଇଁ ଚଲି, ମୋର୍ ବାପା ଥିସନ୍ ଯେ ସେଥିର୍ ଲାଗି। ବାକି ଦିନ ତ ଆମେ ସଭେ ଫୋନ୍ ଫାନ୍‌ରେ କଥା ହେଇକରି, ତାମାନେ ଭିଡ଼ିଓ କଲିଂରେ ଦେଖା ଦୁଖି ହେଇକରି କଟି ଯାଏସି, କିନ୍ତୁ ଇଟା ଗୁଟେ ଟାଇମ୍ ଏ ଯେନ୍ଟା କି ଆମର୍ ସମସ୍ତଙ୍କର୍ ତାମାନେ ଗେଟ୍ ଟୁଗେଦର୍ କହେଲେ ଚଲେ। ତ ମୋର୍ ନାନା ମାନଙ୍କର୍ ପୁଅ ଝି ମାନେ ବଡ଼୍ ବଡ଼୍ ହେଲେନ, ସେମାନେ ନାଇଁ ଆସି, ସେମାନେ ଆସ୍ଲେ ଆହୁରି ମଜା ଲାଗ୍ସି, କାରଣ ସେମାନେ ତାଙ୍କର୍ ଘରେ ନାଇଁ ଆଏଲେ ନାଇଁ ଚଲେ, ଇମାନେ କହୁଥିଲେ, ସଭେ ଘରର ପଲେଇ ଆଏଲେ ଘର୍ ଖାଲି ହେଇଯିବା ବୋଲୁଥିଲେ। ଆଉ ଇ ଟାଇମ୍‌ଟା ଆମେ ମାନେ ବି କେଭେ ଭୁଲି ନାଇଁ ପାରୁ। ଆଉ ସବୁଦିନ ଆରେ ବରଷ ତକ୍ ହିଁ ସୋର୍ ଥିବା ଯେ, ଫେର୍ କେଭେ ନେକ୍ସଟ ଟାଇମ୍ ଆଏବା ଯେ, ଫେର୍ ଏନ୍ତା ଭେଟ୍ ଦିନେ ପଡ଼ମୁ ବୋଲିକରି। କାଁ ଲାଗୁ ମା ବୋଲସି। ଇ ଖରା ଛୁଟିଟା ପୁରା ମେମୋରେବୁଲ୍ ଏ। କାଁ ହେଲା କି ବାକି ଖରା ଛୁଟି କେନ୍ କେନ୍ ବୁଲି ବୁଲା ଯାଏସୁଁ କି ଅଲଗା କେନ୍‌କେ ଯାଏସୁଁ, କିନ୍ତୁ ଇଥର କେନ୍ସି କେ ନାଇଁ ଯାଇ। କାଁ ହେଲା ଯେ ବହୁତ ଖରା ହଉଥିଲା। ଖାଲି ପେନମୁରା ଯାଇଥିଲି ଓନ୍ଲି 4 ଦିନ। ସେ 4 ଦିନରେ ମୋର୍ ଜୀବନର ପୁରା ସବୁ ଜିଇଁ ନେଇଛେନ୍ ଲେଖେ ଲାଗ୍ଲା। ଇମାନଙ୍କର ସାଙ୍ଗେ ମଜା ମସ୍ତି କରି କରି କେନ୍ସି ପିକନିକ୍ ସ୍ପଟ୍‌ରୁ କିଛି କମ୍ ନାଇଁ ଥାଇ। ଇ ଭିତରେ ମନ୍ ତନ୍ ଦେଖି ଖୋଜି ବାକି। ଇ ଯେନ୍ ମନ୍ ତନ୍ ଦେଇକରି ଖାଉଛେ, ଇଟା ହଉଛେ ମୋର୍ ବଡ଼୍ ନାନା। ଇ ଟିକେ ନା ସୋସିଆଲ୍ ମିଡ଼ିଆକେ ପସନ୍ଦ ନାଇଁ କରେ, ସେଥିର୍ଲାଗି ସେ ଚୁପଚାପ୍ ରହେସି ପ୍ରାୟ। ମୋର୍ ବାପାକେ ଆଜକା ଜାଗା ନାଇଁ ହେଲା, ତ ମୋର୍ ବାପା ଆଜକା ଭିତରେ ବଇଛନ୍। ମୋର୍ ବାପା ଆମକୁ ସମକୁ ଦେଖିକରି ବହୁତ ଖୁସ୍, ଏନ୍ତା ଦିନ କେଭେ ଆସ୍ବା ଫେର୍ ବୋଲି ଆମକୁ ପଚରଉଥିଲେ। ନାଇଁ। ନିନୁ, ନିନୁ ବେଟା, କାଁ କରୁଛୁ ରେ? ଏ ବୁଆ। କେତେ ପ୍ୟାର୍। ହେଁ? ଆର୍ ଇ ପୁତଲିଟା ହଉଛେ ଆମର୍ ନିନୁର ରାଧା ମା, ଆଉ ସଙ୍ଗୀତାର ବିହାର ଇଟା ସେ ପୁତଲି ଏ। ଏଟାକେ ପୁରା ବହୁତ ଭଲ୍ ପାଏସି। ପ୍ରାୟ ତାର୍ ସାଙ୍ଗେ ପୁରା ମଜି ଯାଇକରି ପୁରା ବଢ଼ିଆ ଖେଲ୍ ଖେଲ୍ସି ସେ। ଆଉ ବାକି ଲୋକ୍ ଖେଲା ବେଲେ ଡିଷ୍ଟର୍ବ ନାଇଁ କରେ, ନାଇଁ ହେଲେ ବରପାଲିରେ ଥିଲା ବେଲେ ଯେନ୍ ପ୍ରକାର ଡିଷ୍ଟର୍ବାନ୍ସ କରସି ଯେ ମୁଇଁ ଖାଇ ନାଇଁ ପାରେ କି ନିନୁ କିଛି କହି ନାଇଁ ପାରେ, ହେନ୍ତା ଲାଗ୍ସି। କିନ୍ତୁ ପେନମୁରା ନିନୁ ପୁରା ଅପୋଜିଟ୍, ପୁରା ସବୁ କଥା ମାନସି, କାରଣ ସେନୁ ମୋର୍ ମା ସାଙ୍ଗେ ଅଛି ଏବେ ନାଇଁ। ତାର୍ ପରେ ଖାଇ ପିଇକି ଟିକେ ଶୁଇଛୁନ୍ କି ବାଜିଗଲା ବେଲୁ ବେଲର 5। ଆର୍ ଗାଁ ମାନଙ୍କର୍ ତ ଜାନିଛନ୍, ଛୁଆମାନେ ବିଭିନ୍ନ ପ୍ରକାର ଉତ୍ପାତ ଇମାନଙ୍କର୍ ନୁ ହିଁ ଷ୍ଟାର୍ଟ ଏ। ତ ନିନୁ ଆର୍ ମୁଇଁ ପହଞ୍ଚି ଯାଏସୁଁ ଇ ଛୁଆମାନଙ୍କର୍ ନିକେ। ଆମର୍ ବାରିଆଡ଼େ ଗଛ୍ କଟା ହେଇଥିସି, ତ ଇମାନେ ଦେଖୁନ୍ କେନ୍ତା ବଢ଼ିଆ ମଜା ମସ୍ତି ଏନ୍ଜୟ କରୁଛନ୍। ଇଟା ହଉଛନ୍ ଆମର୍ ବୁଲୁ ଆଇଙ୍କର ଝି ଶ୍ରଦ୍ଧା ଆଉ ଶ୍ରଦ୍ଧାର ଫ୍ରେଣ୍ଡସ୍ ମାନେ। ଆସୁନ୍ ଦେଖମା ଏମାନଙ୍କର ମଜା ମସ୍ତି ଟାଇମ୍ ଟିକେ। ଆରେ ଏମାନଙ୍କର ସାଙ୍ଗେ ଖେଲୁଛେ ମୋର୍ ଭଞ୍ଜା ଗୁଟେ ଆୟୁଷ। ଆସୁନ୍ ଦେଖମା କେତେ ସୁତର ଯେ ସେ। ଆରେ ଓଇ ନା ସିନଟା। ଆମେ ଦୁଇ ଜଣ ଆମର୍ ସମ୍ବଲପୁରୀ ଭାଷାରେ କଥା ହେଇଥିଲୁ, ବାକି କାଣା ଗୁଟେ ଟଚ୍ କଲି ଏଡିଟିଂ ବେଲେ ଡିକୋଡିଂ ହେଇଗଲା, ଯେନ୍ଟା କି ଏନ୍ତା ଲାଙ୍ଗୁଏଜ୍ ହେଇଛେ। କେନ୍ତା ବଢ଼ିଆ ମଜା ଲାଗୁଛେ ଇ ଲାଙ୍ଗୁଏଜଟା ବି। ଇ ଛୁଆମାନଙ୍କର ଖେଲ୍ ଦେଖିକରି ପୁରା ବଚପନ୍ ସୋର୍ ଆସିଗଲା, ଆର୍ ମୁଇଁ ବି ପହଞ୍ଚି ଗଲି ସେ ଜାଗାକେ। ଗଛ୍ ନୁ ଡେଗଲେ ସତେ ପୁରା ବହୁତ ମଜା ଲାଗୁଥିଲା। ଗଛଟା ପୁରା ବହୁତ ଜୋର୍ ହଲୁଥିଲା, ତ ସେଟା ପୁରା ଏନ୍ଜୟିଂ ଥିଲା। ନିନୁ ବାକି ଡରିଗଲା, ମୁଇଁ ନାଇଁ ଯାଏ ବୋଲା, ମୁଇଁ ପଳେଇ ଯିମି ବୋଲା। ତ ମୁଇଁ ଆର୍ ମାନତି କେଁ, ଏନ୍ତା ଯଦି ବଚପନା କରବାର୍ ଯଦି ଚାନ୍ସ ମିଲବା, ଆପଣମାନେ ବି କେଭେ ନାଇଁ ଛାଡ଼ବେ, କାରଣ ଆମର୍ ଲାଇଫ୍‌ରେ ବଚପନାର ଚାନ୍ସ ବାର ବାର ନାଇଁ ଆସି। ଆର୍ ଯେନ୍ ଟାଇମ୍‌ରେ ବି ଆଏସି, ପୁରା ଫୁଲ୍ଲି ଏନ୍ଜୟ କରବାର୍ କଥା, କି ନେକ୍ସଟ ଟାଇମ୍‌ରେ ଆମେ ନାଇଁ ପସ୍ତାବାର କଥା ଯେ ଇ କାମଟା ମୁଇଁ କାହିଁ ନାଇଁ କଲି ଇ ଟାଇମ୍‌ରେ ବୋଲିକରି। କହୁଥିଲି ନି, ମା ଘରେ ସବୁବେଲେ ଝିଟା ଝି ଏ, କେନ୍ସିଥିରେ କିଛି ବ୍ୟାରିୟର ନାଇଁ ଥାଏ, ମଜା ଲାଗ୍ସି। ଛୁଆକର୍ ସାଙ୍ଗେ ଖେଲି ଖୁଲା ସାରିକରି ତାପରେ ଇଭିନିଂ ହେଇଗଲା, ଆମେ ବାହାରି ପଡ଼ଲୁ ମୋର୍ ମାମୁଁ ଘରକେ। ମୋର୍ ମାମୁଁ ଘର ଆଉ ମୋର୍ ମାର୍ ମାମୁଁ ଘର, ଦୁଇ ଜଣଙ୍କର ମାମୁଁ ଘରେ। ନିନୁ, ମୁଇଁ ଆର୍ ସଙ୍ଗୀତା ବାହାରି ପଡ଼ଲୁ ଇଟା। ତ ଚାଲୁନ୍ ଦେଖମା ବାଟେ କାଣା କାଣା ହଉଛେ ଯେ, ଆର୍ କାଣା କାଣା ଦେଖମା ଯେ ସେନୁ। ତ ଇନକେ ପହଞ୍ଚି ଗଲୁ। ଇଟା ହଉଛେ ଆମର୍ ଗାଁର ଜଗନ୍ନାଥ ମନ୍ଦିର। ଆମର୍ ପଡ଼ାରେ ଗୁଟେ ଜଗନ୍ନାଥ ମନ୍ଦିର ଅଛେ, ଆର୍ ମୋର୍ ମାମୁଁ ଘର ପଡ଼ାରେ ବି ଜଗନ୍ନାଥ ମନ୍ଦିର ଅଛେ। ତ ଆମର୍ ଗାଁରେ ଟୋଟାଲ୍ ଦୁଇଟା ଜଗନ୍ନାଥ ମନ୍ଦିର ଅଛେ। ତ ଇନୁ ଗୁଟେ ବଢ଼ିଆ କଥା, ସବୁଦିନ ହେସି ନା, ଭକ୍ତମାନେ ଆଏସନ୍, ଆଉ ଇନୁ ସବୁଦିନ ଭାଗବତର କିଛି ଅଂଶ ବୁଝା ହେସି, ଯେନ୍ଟା କି ଇଟା ଆଗରୁ ବି ଚଲି ଆସୁଛେ, ଆର୍ ଇହାଦେ ବି ଲୋକ୍ କରୁଛନ୍। ତେଲ୍ ବହୁତ ଖୁସ୍ ଲାଗ୍ସି ଇ ଜିନିଷଟା ଦେଖିକରି, ଏନ୍ତା ଚଲୁଛେ ତେଲ୍ ବୋଲିକରି। ତାରପରେ ପହଞ୍ଚି ଗଲୁ ନିନୁ ଆର୍ ମୁଇଁ ଆମର୍ ଗାଁର ବଡ଼ ଦୁକାନ, ରୋଶନ ଦୁକାନକେ, ଯେନ୍ଟା କି ପ୍ରାୟ ଲୋକ୍ ଆମର୍ ଆଖର୍ ପାଖର୍ ଗାଁ ଜିନିଛନ୍, ସମସ୍ତେ ପୁରା ଘିନି ଆସନ୍ ଇ ଦୁକାନକେ। ଇ ଦୁକାନରେ ଆପଣମାନେ ଅଲ୍ ଟାଇପ୍‌ର ଜିନିଷ୍ ପାଇପାରବେ, ତାମାନେ କପଡ଼ା ଲତା, ଫେନ୍ସି ଚୁଡ଼ି ଚୁଡ଼ା, ତାମାନେ ସବୁ କିଛି ତାକର୍। ଆର୍ ଗୁଟେ ଦୁକାନ, ସେନୁ ମିଠା, ପନିର ସବୁ ସବୁ ମିଲସି। ତ ନିନୁ ଆର୍ ମୁଇଁ ଲାଗି ପଡ଼ିଛୁ ଘିନବାର୍ ଲାଗି। ଆଉ ନିନୁ ଆର୍ ମୁଇଁ କାଣା ଯଦି ଘିନବାରଟା ଆରମ୍ଭ କଲେ, ସେନୁ ପୁରା ଟାଇମ୍ ପୁରା ଖତମ୍। ଆର୍ ସଙ୍ଗୀତା ବୋଲୁଥିଲା, "ଥେଇ ଦିଅ, ମୁଇଁ ନାଇଁ ଘିନେ" ବୋଲି ସେ ବିଚରି ରୁଷିକରି ପଲେଇଥିଲା ଇ ଟାଇମ୍‌ରେ। ଆର୍ ମୁଇଁ ଯେଭେ ଆଏସି, ଇ ଦୁକାନରୁ ହିଁ ସାମାନ ପତର ସବୁ ନେଇକରି ଯାଏସି। ଇ ଦୁକାନରେ ପ୍ରାଇସ୍‌ଟା ପୁରା ବହୁତ ବଢ଼ିଆ ଲାଗ୍ସି, ଆଉ ସମସ୍ତଙ୍କୁ, କଷ୍ଟମରମାନଙ୍କୁ ବହୁତ ବଢ଼ିଆ ଟ୍ରିଟ୍ ବି କରସନ୍ ଇମାନେ ସମସ୍ତେ। ତ ଇଟା ହଉଛେ ମୋର୍ ମା'ର ମାମୁଁ ଘର୍, ଇଟା ମୋର୍ ମା'ର ମାଇଆନ୍। ଇ ଗୁଟେ ବୁଢ଼ୀ ମାମା ଖାଲି ବଞ୍ଚିଛନ୍। ମୋର୍ ମାମା ତ ମରିଗଲେନ, ଆପଣମାନେ ଜାନିଛନ୍। ମୋର୍ ମାମୁଁ ଘରେ କେହି ନାଇନ, ମୋର୍ ମାମୁଁ, ମାଇଁ, ମାମା, ଦାଦା ସମସ୍ତେ ମରିଗଲେନ। ତ ଇଟାକେ ଆମେ ମାମୁଁ ଘର୍ ବୋଲି ମାନସୁଁ। ତ ସେନକେ ପହଞ୍ଚି ଗଲୁ କି ଆମର୍ ନିନୁ ଖାଇମି ବଏଲା ଚାଉମିନ୍, ତ ମଲଇନି ମାଉସୀ ଚାଉମିନ୍ ଘିନି ବଏଲେ ଆମର୍ ଅଂଶୁ ଭାଇକେ। ଆଉ ନିନୁ କାହିଁ ଖାଏତା ସେ ଚାଉମିନ୍? ଚାଉମିନ୍‌ଟା ମୁଇଁ ହିଁ ଖାଏଲି। ସଙ୍ଗୀତା ବୋଲୁଥିଲା, "ଛୁଆର୍ ମା ହେଲେ ମଜା ଆଏ ରେ, ଛୁଆ ନାଇଁ ଖାଏଲେ ମା ଖାଲି ଗପ୍ ଗପ୍ ଗିଲି ଦଉଛୁ" ବୋଲୁଥିଲା। ତ ମଲଇନି ମାଉସୀଟା ହଉଛନ୍ ଅଙ୍ଗନବାଡ଼ି ୱାର୍କର, ଆଉ ଇନକେ ମୁଇଁ SIR କାମ୍ ଲାଗି ଆସିଥିଲି। ତାମାନେ ମୋର୍ ଭୋଟର ଫଟୋ କାଣା କାଣା ଲାଗବାର୍ ଥିଲା, ଆର୍ ଇ ଆମର୍ ସାଇନ୍ ବି କରବାର୍ ଥିଲା। ମୋର୍ ମାଉସୀ ହଉଛନ୍ ଅଙ୍ଗନବାଡ଼ି ୱାର୍କର, ତ ସେ କହୁଥିଲେ କି କେତେ କାମ୍ ଲାଗ୍ସି ଦେଖୁଛୁ, BLO ଥି ବୋଲୁଥିଲେ। ମୁଇଁ ବୋଇଲି, ମୁଇଁ ବି ସେନ୍ସସ୍ କାମ୍ କରିଛେଁ ରେ, ବାକି ମତେ ବି ବହୁତ କାମ୍ ଲାଗୁଥିଲା। ବାକି ଏମାନଙ୍କର୍ ଥି ରିଟେନ୍ କାମ୍ ଟିକେ ବେଶୀ, ଆମର୍‌ଟା ମୋବାଇଲ୍ କାମ୍ ଟିକେ ଜହ ଥିଲା ସେ ଟାଇମ୍‌ରେ। ସବୁଙ୍କର କାମ୍ ସମସ୍ତଙ୍କର୍ ଲାଗି ସମାନ ଏ। ଇ ମାମୁଁ ଘରକେ ଆଇଲେ ପୁରା ବହୁତ ଖୁସ୍ ଲାଗ୍ସି, ଆର୍ ସୋର୍ ଲାଗ୍ସି ଯେ ମୋର୍ ମାମୁଁ ଘରେ ବି ନଥିଲେ ମଜା ଲାଗତା ଇ ଲେଖା ଲାଗ୍ସି। ଇ ଏତ୍କି କାଗଜ ପତର ଦେଖିକି ପୁରା ସତେ ମୋର୍ ହୋସ୍ ଉଡ଼ିଗଲା। ମୁଇଁ ହେଇଥିଲେ ଏତ୍କି କାଗଜ ପତର ଲେଖା ଲୁଖି ମୁଇଁ ନାଇଁ ପାରତି ଲେଖା ଲାଗୁଥିଲା। ତ କାରଣ ମୋର୍ ଛୋଟ୍ ଛୁଆ ଅଛେ, ମଲଇନି ମାଉସୀର ଛୁଆ ତ ବଡ଼୍ ହେଲାନ ସେ। ଖାଇ ଖୁଆ ସାରଲି କି ଆମର୍ ନିନୁ ଆଏଲା, ମତେ ଖୁଏଇ ଦିଅ ବଏଲା। ଆର୍ ସେ କାନ୍ଦଲା ବହୁତ୍ ସେ ଜାଗାରେ, ତୁମେ ଖାଇଦେଲ ବଏଲା। ସେଟା ତ ବାକି ତାହାକେ ବହୁତ ରାଗ୍ କରୁଥିଲା, ତ ସେ ଖାଇ ନାଇଁ ପାରଲା ବଏଲା। ମୁଇଁ ଭାବଲି ନାଇଁ ଖାଏ ବୋଲିକିରି ମୁଇଁ ସେଟାକେ ଅଟକେଇ ଦେଲି, କାଁ କର୍ମା କହୁନ୍। ଆର୍ ଅସଲି ମଜା ତ ଇହାଦେ ଏ, ନାନୀ ବହେନ୍ ଏନ୍ତା ମଜା ନାଇଁ କଲେ, ସେଟା ଲାଇଫ୍‌ଟା କେଁ ଲାଇଫ୍। ସଙ୍ଗୀତା ନାଇଁ ଆସିଥି ଯେ ଆମେ ପେନମୁରା ନାଇଁ ଯାଇଥି। ସଙ୍ଗୀତା ଯେଭେ ଆଏଲା, ଜଷ୍ଟ ଓନ୍ଲି 4 ଦିନ୍ ଗଲେ ବି ପୁରା ମସ୍ତ, ପୁରା ଜୀବନ ସବୁ ଜିଇଁ ଦେଲି ଲେଖେ ଲାଗଲା। ଏନ୍ତା ସଙ୍ଗୀତା ଯେଭେ ଆଏସି, ମୋର୍ ନାନା ମାନେ ଯେଭେ ଆଏସନ୍, ଧୁମ୍ ମଜା ମସ୍ତି କରସୁଁ। ସେ ବୋଲୁଥିଲା, ତତେ ଦେଖିକି ଲୋକ୍ ହସୁଛନ୍ ବଏଲା। କିନ୍ତୁ କାଁ କର୍ମା, ମତେ ତାର୍ ସାଙ୍ଗେ ଏନ୍ତା ବଚପନା କରବାର୍‌କେ, ମଜା କରବାର୍‌କେ ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ହିଁ ନାନୀ ବହେନ୍‌ର ବେଷ୍ଟ ସମ୍ପର୍କ ଏ, ବେଷ୍ଟ ଯୋଡ଼ି ଏ। ତାପରେ ଘରକେ ପଲେଇ ଆସ୍ଲୁ। ତ ରାତିର୍ 8 ବାଜିଥିଲାନ, ତ ଗୁପଚୁପ୍ ବାଲା ଦେଖଲେ ରାତିର୍ 8 ବାଜୁ କି 9 ବାଜୁ, ଇଟା ଆଉ ଛାଡ଼ମା କେଁ? ତାପରେ ପଲେଇ ଆସ୍ଲି ଅରିଜିନାଲ୍ ରୂପକେ। ବାପରେ, ଶାଢ଼ୀ ପିନ୍ଧି ଏତେ ଗରମ୍ ଲାଗୁଥିଲା ଏନା କହନ। ଇଟା ହିଁ ପୁରା ବେଷ୍ଟ କମ୍ଫର୍ଟେବୁଲ୍ ମତେ ଲାଗ୍ସି ଇ ଜାଗାରେ। ଆଉ ତ ସଙ୍ଗୀତା ବଏଲା ମୁଇଁ ନାଇଁ ଖାଏଁ ବଏଲା, ତ ନାଇଁ ଖାଏଲେ ଥାଉ, ଆମେ ଖାଇଦେମା ଇ ଜାଗାରେ। ଆମର୍ ଗାଁରେ ବି ସବୁ ଜିନିଷ୍ ମିଲ୍ସି, ଟାଉନ୍‌ରେ ଯେନ୍ତା ଚାଉମିନ୍, ମଞ୍ଚୁରିଆନ୍, ଗୁପଚୁପ୍, ଚାଟ୍, ଯାହା ଯାହା ମିଲ୍ସି, ଇନ ବି ପୁରା ସବୁ ମିଲ୍ସି। ତ ଆମର୍ ଗାଁ କାଣା, ଟାଉନ୍‌ନୁ କାଣା କମ୍ ଏ କେଁ? ଟାଉନ୍‌ରେ ଯେତେ ରହେଲେ ବି ନିଜର୍ ଗାଁକେ କେଭେ ଭୁଲି ନାଇଁ ହୁଏ। ଆଉ ଇ ଗାଁର ଗୁପଚୁପ୍ ସବୁଠାରୁ ବହୁତ ଟେଷ୍ଟି ଲାଗ୍ସି ବି। ତାପରେ ବାଜିଗଲା ରାତିର୍ 10, ଆର୍ ଇ ଟାଇମ୍‌କେ ଆମେ ପୁରା ସବୁଦିନ ଟାକିଥିସୁଁ କେତେବେଲେ ଆଏବା ବୋଲିକରି, କାରଣ ଇ ଟାଇମ୍‌ଟା ଶାନ୍ତି ଟାଇମ୍ ଏ। ଆମେ ସମସ୍ତେ ପୁରା ବାରିଆଡ଼େ ଖଟ୍ ନେସୁଁ, ଧାଡ଼ି ଧାଡ଼ିକେ ସମସ୍ତେ ପକାସୁଁ, ପଙ୍ଖା ଚଲେଇକି ଯେନ୍ ଝୁମରା ଲାଗ୍ସି ଯେ ସେଟା ପୁରା AC ହାରିଯିବା। ଆର୍ ସଙ୍ଗୀତାକେ ସବୁଠାରୁ ବେଷ୍ଟ ଲାଗ୍ସି ଇ ଜିନିଷଟା, ଇ ବସ୍ତା ଦିଆ ବୁତଲ ପାଏନ୍ ପିଆଟା। ସାନ୍ ଦିନେ ବି ସେ ଇ ବସ୍ତା ଦିଆ ବୁତଲ ଉତର କାକା ଘରନୁ ପିଉଥିଲା, ଆର୍ ଇହାଦେ ବଡ଼୍ ହେଲାନ ଯେ ବି ଉତର କାକା ଘରନୁ ଇ ବସ୍ତା ବାଲା ବୁତଲର ପାଏନ୍ ପିଇସି। ସେ ବଲସି, ଇଟା ପିଇବାଟା ଛାଡ଼ବୁ କେଁ ରେ, ଫ୍ରିଜର ପାଏନ୍ ହାରିଯିବା ଯେନ୍ତା ବଢ଼ିଆ ଲାଗ୍ସି ଯେ ବଲସି। କେନ୍ ମାରୁଛୁ? ଦେଖ, ଦେଖ, ଦେଖ। ତୋର୍ ଶାଶୁର୍ ଆଁଖି ମାରୁଛୁ। ଲାଇଟ୍ ନାଇଁ ମାରବାର୍ ବୋ। ସଙ୍ଗୀତାକେ ଭିଡିଓ ଟିକେ କରିଦେ ବୋଲି ବିଚାରି ତାହାକେ ପୁରା ବହୁତ ଗାଲି ଦଉଥିଲି। ରାତି କାଁ ହେଲେ ଆଁଖି ଲାଇଟ୍ ମାରୁଛୁ ବୋଲୁଥିଲି, କିନ୍ତୁ ସେ ବୋଇଲା ଲାଇଟ୍ ନାଇଁ ମାରବା, ଭିଡିଓ କରୁଛେଁ ବୋଇଲା। ସବେ ତାପରେ ପୁରା ମସ୍ତ ପୁରା ହସି ହୁସା କରି ଭିଡିଓଟା ପୁରା ମସ୍ତ ଏନ୍ଜୟ କଲେ। ନାଇଁ ଜାନିଥିଲେ ଜିନିଷ୍‌ର ମଜାଟା ଲାଗ୍ସି କେଁ, ଜାନି ସାରିଲା ପରେ ସମସ୍ତେ ପୁରା ଖୁସି ହେଇଗଲେ, ହଁ, ଯାହା ବି ହଉ, ଆଜ୍ ଆମର୍ ଲାଷ୍ଟ ନାଇଟ୍ ଏ, ମଜା କରିଥଉଁ ବୋଇଲେ। ଇଟା ବିଚରି ମୋର୍ ସାନ ନାନା ଏ, ଯେଭେ ଦେଖବୁ ହାଡ଼ ଖଣ୍ଡେ ବୁହିଛେ ନାଇଁ ବିଚରି, ଆର୍ ଖଟେକି ଦେଲେ ଲଟକି ଯିବା ଲେଖା ଦିଶଥିସି। ହସ୍ବୁ କାଏଁ କହ? କାଣା କରୁଛୁ ରେ ବୁଲି ବୁଲି? ଯା। ହେଲା ରେ। ଆର୍ ଇ ବ୍ୟକ୍ତିଟା ମୋର୍ ଭିଡିଓରେ ନୂଆ, ଇଟା ମୋର୍ ଲଜା ଝିଅନ୍, ଆଉ ଇଟା ତାକର୍ ହଜବେଣ୍ଡ, ତୋର୍ କାକା ଆନ୍। ସମସ୍ତେ ପୁରା ଶୁଇବାର ଆଗରୁ ହସି ଖୁସିକେ ଶୁଇଲୁ ଆଜକା। मन नहीं करेगा। क्या वो? देख न जगा दे। ए, क्या बोले? ସମକିରର୍ ଭିଡିଓ ବନାଲା ଇ, ତାର୍ ଭିଡିଓ ବନାଲା ବେଲେ ଦେଖୁନ୍ କେନ୍ତା ଯାବୋ ଯାବୋ ବୋଲଛି ଯେ। ଆର୍ ଇଟା ହଉଛନ୍ ମୋର୍ ୱାନ୍ ଆଣ୍ଡ ଓନ୍ଲି ବହୁ ଆମର୍ ଘରର୍, ଯେନ୍ଟା କି ପୁରା ବହୁତ ଲାଜକୁଲିଆନ୍। ଆଉ ତାକୁ ଭିଡିଓ କରମି ବୋଇଲେ ପୁରା ମୁହଁ ଛାପକି ଛୁପା ସେ ପୁରା ରେଡି ହେସନ୍, ମତେ ଭିଡିଓରେ ନାଇଁ ଆନବ ରେ ବୋଇଲେ କେନ୍ତା ନାଇଁ ମାନ ବୋଲସନ୍, ବାକି ଆଜକା ଭିଡିଓରେ ଆସିଛନ୍। ତ ଏନ୍ତା କିଛି ଥିଲା ଆଜିର ମଜାକ ମସ୍ତି ବାଲା ମା ଘରର ଭିଡିଓ। ଭିଡିଓ କେନ୍ତା ଲାଗଲା କମେଣ୍ଟ କରି ସିଓର ବତାବେ। ବହୁତ ଜଲ୍ଦି ଭେଟ୍ ହେମା ଫିର୍ ଗୁଟେ ନୂଆ ଭିଡିଓରେ। ସେଥିର୍ ସମସ୍ତଙ୍କୁ bye bye, enjoy your video and good night.